ଗଲି ଆମର୍ ଚନା ଡାଲି। ଦେଖ ଗାଇସ୍, ଯେନ୍ତା କି ଦଦା ଇଟା ଗଛୁଛେ ନା, ଆଉ କେନ୍ତା ମସ୍ତ ଅଛେ ଗାଇସ୍ ଚନା ବି। ଆଉ ଦେଖ, ଫାଇନାଲି ମୁଇଁ ନୁଇଛେ ନା ଗାଇସ୍, ଦେଖ। ଆଉ ଯେନ୍ତା କି ଆମେ ତ ଚାଷୀ ପିଲା ହେ ଧୁରା ମୁନା ଗାଇସ୍। ଆଉ କାଣା କହେମି ଗାଇସ୍, ଯେନ୍ତା କି ମକେ ପେନ୍ ଶୋଷ ଲାଗୁଥିଲା ଯେ ପେନ୍ ଟିକେ ପିଇଦେନି ଗାଇସ୍। ଦେଖ, ଢୁକୁ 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 ପିଇଦେସି, ଢୁକୁ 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 ପିଇଦେସି। ଜୁହାର, ଜୟ ମା ବସ୍ତ୍ରାନ୍। ଆଶା କରୁଛେଁ ସବୁ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ମୋର୍ ଇ ମିନି ବ୍ଲଗ୍ ହଉଛେ ଆମର୍ ଚନା ଡୁଲିରୁ ଷ୍ଟାର୍ଟ। ତ ଫିଲହାଲ୍ ଇଛେ ମୁଇଁ ଚନା ଧୁଇରେ। ଦେଖ ଗାଇସ୍, ଯେନ୍ତା କି ଇଟା ଚନା, ଦେଖ ଗାଇସ୍, ଯେନ୍ତା କି ଆଉ ବି ଅଛେ ତାର୍। ଆଉ ଇଟା ଦେଖ ଗାଇସ୍, ଯେନ୍ତା କି ତାର୍ କପଡ଼ା ବେଲେ ସେଥି ଧୁରାମି ଗାଇସ୍, କଣ୍ଟିନ୍ୟୁ ପୁରା ଲାଗିଥା ଗାଇସ୍। ଆଉ ଇଟା ଦେଖ ଗାଇସ୍, ସବୁ ଗିଜା ହେଲାନା। ଆଉ ଇଟା ଦେଖ ଗାଇସ୍, ଆଉ ପୁରା କଣ୍ଟିନ୍ୟୁ ଲାଗିଥା ଗାଇସ୍। ଆଉ ଫିଲହାଲ୍ ମୁଇଁ ନଉଛେଁ ଚନାକେ, ଦେଖ ଗାଇସ୍, ଯେନ୍ତା କି ବୋହି କରି, ଆଉ କେନ୍ତା ଦିଶୁଛେ କହ ଗାଇସ୍ ଟିକେ। ତ ଫାଇନାଲି ମୁଇଁ ଖଲାରେ ଇଛନ୍ ରଖିଦିନେ ଗାଇସ୍, ତ ବହୁତ ଟିକେ ହେଲ୍ ଲାଗଲା ଗାଇସ୍। ତ ଫାଷ୍ଟରୁ ମୁଇଁ ଟିକେ ଧୁରୁଛେଁ ନା ଗାଇସ୍। ଆଉ ଦେଖ, ଯେନ୍ତା କି ଇଟା ଧୁରାଲାଟା ଚନା, ଆଉ ଅଛେ ତାର୍ ବି। ଆଉ ଦେଖ ଗାଇସ୍, ଚାଲ କଣ୍ଟିନ୍ୟୁ ପୁରା ଲାଗିଥା, ଚାଲୋ ଯିମା। ଫିଲହାଲ୍ ଗାଇସ୍, ଯେନ୍ତା କି ମୁଇଁ ପହଞ୍ଚି ଗନି ଆମର୍ ଚନା ଡୁଲି। ଦେଖ ଗାଇସ୍, ଯେନ୍ତା କି ଦଦା ଇଟା ଗଛୁଛେ ନା, ଆଉ କେନ୍ତା ମସ୍ତ ଅଛେ ଗାଇସ୍ ଚନା ବି। ଆଉ ଦେଖ, ଆଉ ସିଆଡ଼େ ଅଛେ ଅଧା, ଆଉ ଏନେ ଅଛେ ଅଧା। ଦେଖ ଗାଇସ୍, କୁପା କୁପା କରାହେଇଛେ ଘିଚି କରି। ତ ଚାଲ ଗାଇସ୍, ପୁରା କଣ୍ଟିନ୍ୟୁ। ଆଉ ମୁଇଁ ବି ଧୁରୁଛେ ଗାଇସ୍, ଟିକେ ମୋର୍ ଟିକେ ଦରଜ। ଦେଖ ଗାଇସ୍, ଫାଇନାଲି ମୁଇଁ ନୁଇଛେ ନା ଗାଇସ୍, ଦେଖ। ଆଉ ଯେନ୍ତା କି ଆମେ ତ ଚାଷୀ ପିଲା ହେ ଧୁରା ମୁନା ଗାଇସ୍। ଆଉ କାଣା କହେମି ଗାଇସ୍, କଣ୍ଟିନ୍ୟୁ ପୁରା ଲାଗିଥା ଗାଇସ୍ ମୋର୍ ମିନି ବ୍ଲଗ୍କେ। ଆର୍ ଫିଲହାଲ୍ ଦେଖ ଗାଇସ୍, ଯେନ୍ତା କି ଆଉ ଟିକେ ନେଇ ସାରିଲା ପରେ ଇଟା ଗଛ ଅଛେ ଇଟା ଗାଇସ୍, ଦେଖ। ଆଉ ଇଟା ଚନା ଯେନ୍ତା କି ଗଛ ଅଛେ ଗାଇସ୍, ଦେଖ। ଆଉ ଦେଖ ଗାଇସ୍, ଯେନ୍ତା କି ଇଥି ରଖୁଛେ, ତାପରେ ଇଟା ନେମି ଗାଇସ୍। ଫିଲହାଲ୍ ଗାଇସ୍, ଯେନ୍ତା କି ମକେ ପେନ୍ ଶୋଷ ଲାଗୁଥିଲା ଯେ ପେନ୍ ଟିକେ ପିଇଦେନି ଗାଇସ୍, ଦେଖ। नहीं, झूठ बोल रहा है। ଢୁକୁ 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 ପିଇଦେସି, ଢୁକୁ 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 ପିଇଦେସି। ଫିଲହାଲ୍ ମୁଇଁ ଆନିକରି ଚନା ଗଦି ଦେସି ଗାଇସ୍, ଦେଖ। ଆଉ ଫିଲହାଲ୍ ସବୁ ଆନିନି ନା ଗାଇସ୍, ସବୁ ଚନା ଚୁନି। ଆଉ ଆଜିର ଭିଡ଼ିଓ ଏତ୍କି ଥିଲା। ମୋର୍ ମିନି ଭଲ୍ ଲାଗି ଗୋଟେ ଲାଇକ୍, ସବସ୍କ୍ରାଇବ୍ କରବ। ଦେଖା।